ଏବେ ଏନ୍ତା କାଣା ହେଲା ଯେ ଦୁବାଇରେ day by day, day by day, day by day metro ଯେନ୍ ହିସାବେ ଭିଡ଼ ହଉଛେ ଯେ ଆପଣମାନେ ନାଇଁ ଦେଖିଲେ ବିଲିଭ୍ ବି ନାଇଁ କରନ୍। ଜୁହାର, ଜୟ ମା ସମଲେଇ। ମୁଇଁ ରାକେଶ ସାର୍ ଗୁଟେ ନ୍ୟୁ ଭ୍ଲଗ୍‌କେ ସ୍ୱାଗତ କରୁଛେଁ। ଓକେ, ସମସ୍ତେ ବୋଲତେ ମୁଇଁ ଏକଦମ୍ ମସ୍ତ ଅଛେଁ। ଯେନ୍ତା ମେଟ୍ରୋ ଷ୍ଟେସନକେ ପହଞ୍ଚି ଗନି ମୁଇଁ, ମେଟ୍ରୋ ବି ଆସିଗଲା, ଦେଖି ପାରୁଥିବ ମୋର୍ ସାମନାରେ। ମେଟ୍ରୋକେ ଦେଖିକରି ବହୁତ ଖୁସ୍ ଲାଗଲା, କାଏଁଥିଲାଗି ଭିଡ଼ ବି ନାଇଁ ଆରୁ ମାନେ ପୁରା ଖାଲି ଖାଲି ଲାଗୁଛେ। କାଏଁଥିଲାଗି ଦୁବାଇରେ ବହୁତ କମ୍ ଏନ୍ତା ଦେଖବାର୍ ଲାଗି ମିଲସି, ଆପଣମାନେ ଜାନିଥିବେ, ରାଇଟ୍? ଯେ ଭାଇମାନେ ଫାର୍ଷ୍ଟ ଟାଇମ୍ ଦୁବାଇକେ ଆଉଛନ୍, ସେମାନେ ଜାନିଥିବା ନିହାତି ଦରକାର ଯେ red line and green line ଦୁଇଟା ଲାଇନ୍ ଅଛେ ମାନେ ମେଟ୍ରୋ ଚାଲବାର୍ ଲାଗି, ହେଲା। ଆପଣ ଯେନ୍ ଷ୍ଟେସନକେ ବି ଉତରିବେ ଆର୍ ଦେଖିବେ ଯେ ଗ୍ରୀନ୍ ଲାଇନ୍, ରେଡ୍ ଲାଇନ୍ ଥିବା ସିଷ୍ଟମ୍, ହେଲା। ତ ଆପଣମାନେ ଗ୍ରୀନ୍ ଲାଇନ୍‌ରେ ଯିବାର ଅଛି ବୋଲେ କେନ୍ କେନ୍ ଷ୍ଟେସନ ପଡ଼ବା ଜାନିପାରବେ, ରେଡ୍ ଲାଇନ୍‌ରେ ଯିବେ ବୋଲେ କେନ୍ କେନ୍ ଷ୍ଟେସନ ପଡ଼ବା ଯେ ଜାନିପାରବେ। ମେଟ୍ରୋ ଭିତରେ ପଶଲା ପରେ ଆପଣ ଟେନସନ୍ ନେବାର ବିଲକୁଲ ନାଇଁ ନା, କାଏଁଥିଲାଗି ଭିତରେ ଆରାମସେ ତମର ସବୁ ଡିସପ୍ଲେରେ ଶୋ କରୁଥିବା କେନ୍ ଷ୍ଟେସନ କାଁ ହେଲା, ନେକ୍ସଟ ଷ୍ଟେସନ କାଣା, ନେକ୍ସଟ ଷ୍ଟେସନ କେତେ ମିନିଟ୍‌ରେ ପହଞ୍ଚିବା, ସବୁ ପୁରା। ତ ସବୁବେଲେ ମନେ ରଖିଥିବେ, ଯେତେବେଲେ ବୁର୍ଜୁମାନ ଷ୍ଟେସନକେ ଯିବେ ନା, ବୁର୍ଜୁମାନ ଷ୍ଟେସନ ଗୁଟେ ଏନ୍ତା ସିଷ୍ଟମ ବନିଛେ ଯେ ବହୁତ ସାରା ଫ୍ଲୋର ଅଛେ ଆର୍ ସେ ଭିତରେ ଆପଣ ହଜି ଯିବାର ଚାନ୍ସ ଅଛେ। ମୁଇଁ ତ ପହିଲା ପହିଲା ଦୁଇ ତିନି ବାର ହଜି ଯାଇଥିନି, ଆପଣମାନେ ଧ୍ୟାନ ଦେବେ ଟିକେ। କାଏଁଥି ନା ସେ ଷ୍ଟେସନରୁ ରେଡ୍ ଲାଇନ୍‌କେ ବି ଯାଏସି, ଗ୍ରୀନ୍ ଲାଇନ୍‌କେ ବି ଯାଏସି, ବହୁତ ବଡ଼ ଅଛେ। ଦେଖି ପାରୁଥିବ ସାମନାରେ। ମୁଇଁ ପହିଲା ବାର ଦେଖିନି, ଇନେ ପହଞ୍ଚିନି ଆର୍ ଦେଖିନି ଜିନିଷ ଭିଡ଼ ଯେ କହିଲେ ନାଇଁ ସରି। ଆର୍ ଲୋକର ତ ନମ୍ବର ଲାଗିଥିଲେ, ସିକ୍ୟୁରିଟି ଗାର୍ଡ, ତାର ସାଙ୍ଗେ ସାଙ୍ଗେ ପୁଲିସ ମାନେ ବି ଥିଲେ, ଦେଖି ପାରୁଥିବ ସାମନାରେ। ଦୁବାଇରେ ଲୋକମାନେ ଭିଡ଼ ହେବାଟା ତ ଦେଖିଥିନି, ଲେକିନ୍ ଏନ୍ତା ଭିଡ଼ ହେବାଟା ମୁଇଁ କେବେ ନାଇଁ ଦେଖିଥିନି। ଲୋକର ଦୁଇ ଲୋକର ତିନି ମାନେ ଥୁତନା ବି ଫାଟି ଫୁଟା ଗଲା ୟାର। ଦେଖୁ ତ ଢେଲା କୁଚା ଯେନ୍ ହିସାବ ଯେ କହିଲେ ନାଇଁ ସରେ ନା। ଦୁବାଇରେ ହର୍ 4 ମିନିଟ୍‌କେ ମେଟ୍ରୋ ଚାଲୁଛେ ଆର୍ ଏନ୍ତା ଭିଡ଼, ଆର୍ ହର୍ ଲୋକର ପାଖେ ଦୁଇଟା ତିନିଟା କାର୍ ଅଛେ ଆର୍ ଏନ୍ତା ଭିଡ଼ ବୋଇଲେ ଯଦି ଅଧା ଘଣ୍ଟା କି ଘଣ୍ଟେ ଭିତରେ ମେଟ୍ରୋ ଚାଲଲେ କେନ୍ତା କାଣା ଅବସ୍ଥା ହେତା ମାନେ ଭାବି ନିଅ। ଦେଖିପାରୁଥିବ ମେଟ୍ରୋ ଷ୍ଟେସନରେ ଉତରିଲା ପରେ କେନ୍ତା ଭିଡ଼ ଯେ ମେଟ୍ରୋ କରି ମାନେ ଅଲଗା ଲାଇନ୍‌କେ ଚେଞ୍ଜ କରବାର ଥିଲା, ଲୋକମାନେ କେନ୍ତା ଭିଡ଼, ଠେଲା କୁଚା, ଠେଲା କୁଚା, ପାଗଲ ହେଇଯିବ ୟାର। ଇ ଗୁଟେ କାରଣ ଲାଗି ସଣ୍ଡେ ସଟରଡେ ଯିବାର୍ ଲାଗି ବୁଲି ଭଲ୍ ନାଇଁ ଲାଗେ ୟାର। କାଏଁଥିଲାଗି ଦେଖୁବ ଜିନିଷ ଭିଡ଼ ଯେ ପାଗଲ ହେଇଯିବ ୟାର। ଇଟା ତ ମେଟ୍ରୋ ଗୁଟେ ଲେଟ୍‌ରେ 4 ମିନିଟ୍ ଆଇବାର ଜାଗାରେ 6 ମିନିଟ୍ ହେଇଗଲା ଯେ ଗୁଟେ ଏତେ ଭିଡ଼ ଯେ ନାଇଁ। ମେନ୍ ଭିଡ଼ ହେଲା କାରଣ କାଣା କହ ତ, 4 ମିନିଟ୍ ଆଇବାର ଜାଗାରେ 6 ମିନିଟ୍ ହେଇଗଲା ଯେ ଏନ୍ତା ଭିଡ଼। ମୋର୍ ଭିଡ଼ିଓ ମାନେ ଭଲ୍ ଲାଗ୍ସି ପ୍ଲିଜ୍ ଲାଇକ୍ ଆର୍ ସେୟାର ଟେ କରବା ନାଇଁ ଭୁଲବେ। Thank you so much, bye, see you.